ସୀତାରାମ, ସମସ୍ତଙ୍କୁ ମୋର୍ ଅଳକାନନ୍ଦା ୟୁଟ୍ୟୁବ୍ ବ୍ଲଗ୍କେ ସ୍ୱାଗତ କରୁଛେଁ। ଏବେ ସନ୍ଧ୍ୟା ହେଇଗଲାନ, ତ ଆସୁନ୍ ଦେଖମା, ଏବେ ଆମେ ଚାଉଲ୍ ବରା ବନାବାର୍ ଲାଗି ଯାଉଛୁଁ। ବାକି ଇଡଲି କରବାର୍ ଲାଗି ପିଠଉ ପିସା ହେଇଥିଲା। ଛୁଆମାନେ ମନ୍ କଲେ ବରା ଖାଇବାର୍ ଲାଗି, ତ ଆଡ଼ଜଷ୍ଟ କରି ବରା ତିଆରମା। ତ ଆସୁନ୍ ଦେଖମା କେନ୍ତି ଚାଉଲ୍ ବରା ତିଆରି ହଉଛେ ଯେ। ପହେଲା ମଟର୍ ଚନା ତରକାରୀ ବନାମା। ତ ଇଟା ମଟର୍ ଚନାକେ ଗ୍ୟାସ୍ରେ ପ୍ରେସର୍ କୁକର୍ରେ ସିଟି ମରେଇ ଦେଇଛେଁ। ତାର୍ ପରେ ଇଟାକେ ତରକାରୀ ବନାମା ଏବେ। ଦେଖୁନ୍, ଇଟା ମୁଇଁ ଇଣ୍ଡକ୍ସନ୍ରେ ଗଞ୍ଜ ବସେଇ ଦେଇଛେଁ। ତାପରେ ତେଲ ପକେଇକି ଏବେ ପିଆଜ ଆଉ ଟମାଟୋ କଟା ରଖିଦେଇଛେଁ। ତାପରେ ପଞ୍ଚ ଫୁଟଣ ଟିକେ ପକେଇକିରି ଫୁଟିଗଲା ପରେ ତାକେ ପକାମା। ଏବେ ପଞ୍ଚ ଫୁଟଣ ଟିକେ ଫୁଟିଗଲାନ, ତାପରେ ପିଆଜକେ ଟିକେ ପକେଇଦମା। ପିଆଜକେ ଟିକେ ଭାଜିଦମା ଲାଲ୍ କରି। ପିଆଜ ଭଲ୍ କରି ଭାଜି ହେବାର୍ ଲାଗି ଟିକେ ଏଥିରେ ଲୁଣ ବି ପକେଇଦମା। ଲୁଣ ଟିକେ ପକେଇଦେଲେ ପିଆଜଟା ଭଲସେ ଲାଲ୍ ହେଇକରି ଟିକେ ଭାଜି ହେସି। ତ ଏବେ ମୁଇଁ ଏଥିରେ ଟିକେ ଲୁଣ ପକେଇ ଦେଇକରି ଭାଜ୍ମି। ଦେଖୁନ୍, ଏଟା ମୁଇଁ ଲୁଣ ପକାଲି। ତାପରେ ଟିକେ ଲାଲ୍ ହେଇକରି ଭାଜି ହେଇଯିବା। ତାପରେ ହେଥିରେ ଟମାଟୋ ପକେଇଦମା। ଏବେ ଟମାଟୋ ବି ପଡ଼ିଯାଇଛେ। ତାପରେ କିଛି ଗରମ ମସଲା, ଟିକେ ଟମାଟୋ ଭାଜି ହେଇଗଲା ପରେ କିଛି ଗରମ ମସଲା ତାପରେ ପକେଇଦମା, ହଳଦୀ ଆଉ ଟିକେ ଲୁଣ ପାତଲଘଣ୍ଟା ସିଝବାର୍ ଲାଗି ଦେଇଦମା, ଯେତେ ଲାଗବାର୍ କଥା। ତାପରେ ଟମାଟୋରେ ଭଲସେ ଗୋଳେଇ ଦେଇକରି ଲୁଣ ହଳଦୀକେ ତାପରେ ମସଲା ପକେଇଦମା। କିଛି ଗରମ ମସଲା ପକେଇଲା ପରେ ତାପରେ ମ୍ୟାଗି ମସଲା ଟିକେ ପକେଇଦମା ଆଉ ଜୟଗୁରୁ ମସଲା ଟିକେ ପକେଇଦମା। ଏଟା ସବୁ ମସଲା ପଡ଼ିଗଲା। ତାପରେ ଭଲସେ ଗୋଳେଇକରି ଭାଜିଦମା। ଟିକେ କଷି ହେଇଗଲା ପରେ, ପାତଲଘଣ୍ଟାଟା ଟିକେ ବିଲିଗଲା ପରେ, ତାପରେ ଏଥିରେ ଏବେ ଚଣାକେ ପକାମା। ଏବେ କଷି ହେଇଗଲା ମସଲାଟା। ଟମାଟୋ ସବୁ ବିଲେଇ ଦଉଛେଁ ଏଇଟା। ତାପରେ ଏଥିରେ ଚଣାକେ ପକେଇଦମା। ମଟର ଚଣା ସିଝିକିରି ଅଛେ। ତାପରେ ଚଣାକେ ମସଲାରେ ଭଲସେ ଘାଣ୍ଟିକରି ଗୋଳେଇଦମା। ତାପରେ 5-7 ମିନିଟ୍ ଫୁଟିଗଲା ପରେ ଦେଖୁନ୍, ହେଟା ଚଣା ତରକାରୀ ଫୁଟି ଆସୁଛେ। ଫୁଟିଗଲା ପରେ ଅଲଗେଇ ଦେଇକରି ତାପରେ ବରା ଆରମ୍ଭ କର୍ମା ଏବେ। ଆମେ ପିଠଉ କାଢ଼ିକିରି ବନଉଛେଁ, ସବୁ ଏଥିରେ ଜିରା ପଡ଼ିଛେ ଆଉ ସୁଢ଼ା ଟିକେ ଦେଇଛେଁ, ଖାଇବା ସୁଢ଼ା। ଆଉ ଏଟା ଗ୍ୟାସ୍ରେ କଡ଼େଇ ବସେଇ ଦେଇଛେଁ, ଏବେ ତେଲ ପକାମା। ପିଠଉ ଟିକେ ପାଣି ହେଇଯାଇଛେ, ଯେହେତୁ ଇଟଲି କରବାର୍ ଲାଗି ମୁଇଁ ପିସେଇଥିଲି, ବରା କଲେ ଟିକେ ଟାଇଟ୍ରେ ପିସାବାକେ ପଡ଼୍ସି। ଏବେ ତେଲରେ ବରାକେ ଛାଣିଦମା। ପିଠଉ ଟିକେ ପାଣି ହେବାର୍ ଲାଗି ବରା ଟିକେ ଲମ୍ବି ଯାଉଛେ, ଗୋଲ୍ ନାଇଁ ହେଇପାରବାର୍କେ। ତାପରେ ମୁଇଁ ହେନ୍ତା ବି କେଭେ ନାଇଁ କରେ, ଭାଉଜ କରସନ୍। ଭାଉଜ ଏଇଟା ନାଇଁନ ବୋଲି ଏଟା ଆଜି ଛୁଆମାନେ ମନ୍ କଲେ ବୋଲି ମୁଇଁ ତିଆରି ଦଉଛେଁ, ଯେନ୍ତି ଜାଣୁଛେଁ। ଆପଣମାନେ କମେଣ୍ଟରେ ବି କହିବେ କେନ୍ତା ହଉଛେ ଯେ। ଏବେ ବରାକେ ଏପଟ ସେପଟ ଟିକେ ଛାଣମା। ତାପରେ ଟିକେ ଲାଲ୍ ହେଇ ଆସ୍ଲା ପରେ କାଢ଼ିକିରି ଆଉ ଗୁଟେ ଚୋଟ୍ରେ ରଖିଦେମା ବେଲେ ତେଲଟା ଭଲସେ ନିଝିଡ଼ି ଯିବା। ହେଇ ଆସ୍ଲାନ ଏବେ। ଆଉ ଗୁଟେ ଚଟୁରେ ଏବେ ଛାଣିକିରି ରଖିଦେମା। ଦେଖୁନ୍, ଆଉ ଗୁଟେ ଚଟୁ ତଳେ ଅଛେ। ତାପରେ ଗୁଟେ ଷ୍ଟିଲ୍ ବେଲାରେ ପେପର୍ ପକେଇ ଦେଇକିରି। କାହିଁ ଲାଗି ପେପର୍ ପକାମା କି ତେଲ ଯାକ ସବୁ ଟାଣି ନେବା ପେପର୍, ତ ଏସିଡ଼୍ ବେଶୀ ନାଇଁ ହୁଏ। ହେଥିଲାଗି ଯେବେ ବି ତେଲିଆ ଜିନିଷ୍ ଏନ୍ତି ଛାଣବେ, ପେପର୍ ପକେଇକି ରଖବେ। ତ ପେପର୍ ପକେଇକରି ଷ୍ଟିଲ୍ ତସଲାରେ ମୁଇଁ ରଖିଦଉଛେଁ। ତାପରେ ଏବେ ବରା ଆଉ ଚଣା ତରକାରୀ ରେଡ଼ି ହେଇଯାଇଛେ। ତ ଏଇଟା ଟିକେ ତେନ୍ତୁଳି ପାଣି ବି ବନା ହେଇଛେ, ଆଉ ଚଣା ତରକାରୀ ଆଉ ବରା। ଏଇଟା ଆମର୍ ଆୟୁଧର ସାଙ୍ଗରେ ଏଇଟା ମସ୍ତି କରୁଛୁଁ, ସମସ୍ତେ ଖାଉଛୁଁ ମିଶିକିରି। ଖୁଅଉଛେ ସେ ସମସ୍ତଙ୍କୁ ଏଇଟା ବରା, ଏବେ ମତେ ବି ଖୁଅଉଛି ଏଇଟା। ଆୟୁଧ ଏଇଟା ମତେ ଖୁଏଇ ଦଉଛେ। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ ଆଉ କମେଣ୍ଟରେ ଜଣାବେ। ସୀତାରାମ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ସୀତାରାମ।